ହାଏ, ହ୍ୟାଲୋ, ନମସ୍କାର, ଜୁହାର, welcome back my another vlogs channel. ଆପଣମାନେ ଦେଖୁଛନ୍ ମହିଲାଲ ଭ୍ଲଗ୍ସ। ଯଦି ମୋର୍ ଚ୍ୟାନେଲ୍‌କେ ଆପଣମାନେ ନୂଆ କରି ଆସିଛନ୍ ବଏଲେ ଗୋଟେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ବି କରିଦେବେ। ତ ଆଜି ଆମର୍ କପଲାଭଟା ପଞ୍ଚାୟତରେ ଚାଉଲ୍ ଦିଆ ହଉଛେ, ତ ଆପଣମାନକେ ଟିକିନିକି ଖବରଟା ଦେଖାମି, ଆପଣମାନେ ମୋର୍ ଭିଡ଼ିଓରେ ବନି ରହନ୍। ମାନେ ଦେଖିପାରୁଛନ୍ ଯେ ଇଟା ଆମର୍ ରସଗୋଲ୍ଲାର ହିରୋ ଗୁଟେ ହେ, ଯେ କି ଚାଉଲ୍ ନେଇ ଆସିଛେ। ତ ଚାଉଲ୍ କାଣା ଦେଖା, ତ ଚାଉଲ୍ କାଣା କାଣା ନେଇ ଆସିଛେ, ଚାଉଲ୍ କେକେଟା ନେଇ କରି ଚାଉଲ୍ ନେଇ ଆସିଛେ, କହ, ଦେଖା ତୋର କାର୍ଡ ଫାର୍ଡ ଦେଖା। ଆରେ ଇଟା ଆମର୍ ବାବୁ ଗୁଟେ, ଇଟା ଆମର୍ ବାବୁ ଗୁଟେ, ଇଟା ଦେଖାବା, ତାର୍ କାର୍ଡ ମାନେ ଦେଖାବା, ଇଟା ନେଇ ଆସିଛୁ। ଦେଖି ଦେ ତୋର କାର୍ଡ, ଭଲ୍ କିନା ଦେଖା। ହାଏ କରିଦେ, ଟିକେ ହାଏ କରିଦେ। ହଁ, ଇଦି ତାର୍ କାର୍ଡ ଦେଖୁଛି। ହାଏ କରିଦେ, ହାଏ। ଦେଖିପାରୁଥିବେ ଆପଣମାନେ, ଇଟା ଆମର୍ ନକୁଲ ବାବୁ ଚାଉଲ୍ ନଉଛେ। ତାର୍ ଚାଉଲ୍ ଢସ୍କି ଢୁସ୍କା ଯିବା କେତେ। ଆଉ ବନି ରହୁନ୍ ମୋର୍ ଚ୍ୟାନେଲ୍‌ରେ। ଆମର୍ ଆଗାମୀ କାଲର୍ ଯିଏ କି ମେମ୍ବର ହେବେ ସେମାନେ, ତ ଆଜି ଚାଉଲ୍ ଦଉଛନ୍, ସେମାନଙ୍କର ଇନଫରମେସନରେ ଆମେ ଚାଉଲ୍ ନେଇ ଆସୁ। ତ ମାସ୍କ ଫାସ୍କ ଲଗେଇ କରି ଚାଉଲ୍ ନେଇ ଆସୁ ବୋଲି କହଲା କି, ତ ମାସ୍କ ଫାସ୍କ ଲଗେଇଛନ୍। ଆରେ ମୁଇଁ ଇ ମାସ୍କ ଖୁଲି ଦେଇଛେଁ। ଆମର୍ ମୋତିଲାଲ ସ୍କୁଲର ଯେନ୍ କି ଚାଉଲ୍ ନେଇ ଆସି, ସ୍କୁଲ ଆସିଥିଲା ଆରେ ଭୋକେ ଶୋଷେ ପଳେଇ ଆସି ଚାଉଲ୍ ନେଇ। ନଜାରା ଆପଣମାନକେ ଦେଖୁଛେ ମୁଇଁ। ସ୍କ୍ରିନଶଟ କରିଦେବା ଆରେ ମା। ଇଟା ଆମର୍ ଗାଁ ଲାଗି ପୁରା ସପ୍ଲାଇ ଚାଲିଛେ। ଚାଉଲ୍ ଯେତେ ଦିଆଯାଉଛେ ମାସ୍ ପ୍ରତି, ସେ ଟୋଟାଲ୍ ଚାଉଲ୍‌ଟା ଇନ ନିଆ ହଉଛେ। ତ ଦେଖିପାରୁଥିବେ, ତ ମୁଇଁ ଚାଉଲ୍ ନାଇଁ ଛିନବା ତାଲି, ଇହାଦେ ମୋର୍ ଚାଉଲ୍ ବି ଇନ ଯିବା। କେତେ ସାଇଜ୍ କରି ରଖା ହେଇଛେ, କେତେ ବଢ଼ିଆ କରି ଦେଖ। ସେଟା ପୁରା ଭିଡ଼୍ ହେଇଯାଇଛେ, ଆପଣମାନେ ଦେଖିପାରୁଥିବେ, ପୁରା ଯେତେ ଲୋକ୍ ଘୁରିଛନ୍ ଯେ ପୁରା ଆମର୍ ଗାଁର ଟୋଟାଲ୍ ଲୋକ୍ ଆସିଛନ୍ ପୁରା। ଦେଖିପାରୁଥିବେ, ଗୁଟେ ଟ୍ରାକ୍ଟର ପୁରଲା ନା, ଆର୍ ଗୁଟେ ଟ୍ରାକ୍ଟର ହେନ ରଖା ହେଇଛେ। ତ ଆଜି ଯେତେ ଚାଉଲ୍ ଯାଉଛେ, ପୁରା ପଞ୍ଚାୟତର ସାରା ଚାଉଲ୍ ଆମେ ନେଇଯାଉଛୁ, ପୁରା ଟୋଟାଲ୍ ଚାଉଲ୍‌ଟା। ଇଟା ଗୁଲୁ ଚଉଲ୍ ନେଇ ଆସିଛେ ପଞ୍ଚାୟତକେ। ଚଉଲ୍ ଛିନଲୁ ନା? ନାଇଁ ଛିନବା। ଚଉଲ୍ ନାଇଁ ଛିନବା ତାଲି ପରେ। ତୋର କାର୍ଡ କେନ ଅଛି? କେନ ଅଛି ତୋର କାର୍ଡ? ମୁଇଁ ଫିଙ୍ଗର ପ୍ରିଣ୍ଟ ଦେନି ନା। ଓ, ସେ ଫିଙ୍ଗର ପ୍ରିଣ୍ଟଟା ଦିଦେଲା ନା ପରେ, ଫିଙ୍ଗର ପ୍ରିଣ୍ଟ ଦିଦେଲା। ଆରୁ ଚଉଲ୍ ନାଇଁ ଛିନବା ତାଲି କେଁ? ସତେ କେଁ? କହିଦେ। ହଁ? ଲାଇକ୍ କମେଣ୍ଟ ବି କର ବଲ। ଇଟା ତ ଆପଣମାନେ ଦେଖିପାରୁଥିବେ, ଇଟା ଆମର୍ ଗାଁର ଦୁଇଟା ଟ୍ରାକ୍ଟର, ଯେନ୍ଟା କି ଚାଉଲ୍ ନଉଛୁଁ। ତ ଗୁଟେ ଟ୍ରାକ୍ଟର ଆମର୍ ଗାଁ ଅଲରେଡ଼ି ପହଞ୍ଚି ସାରଲା ନା। ତ ବନି ରହନ୍ ଭିଡ଼ିଓରେ, ଉତରାଲା ସିନ୍ ବି ଦେଖାମି ଆପଣମାନକେ, ଦେଖିପାରୁଥିବେ। ତ ଉତରାଲା ବେଲେ ବହୁତ ଲୋକ୍ ହେବେ, ଯେନ୍ଟା କି ଆମ ଗାଁର ପୁରା ଛୁଆ ପିଲା ଠାରୁ ଆରମ୍ଭ କରି ବୁଢ଼ା ବୁଢ଼ୀ ଠାରୁ ସବୁ ରହବେ। ତ ଆପଣମାନେ ମୋର୍ ଭିଡ଼ିଓ ବନି ରହନ୍, ଆପଣମାନକେ ଦେଖାମି। ଇଟା ଏତ୍କି ଦୂର ଆମର୍ଟା ନା, ଆର୍ କାର୍ଟା ନାଇଁ ନା ବୋଲୁଛନ୍। ଦେଖିପାରୁଥିବେ ଆପଣମାନେ, କେତେ ଚାଉଲ୍ ଯାଉଛେ ଆମ ଗାଁକେ। ପୁରା ଚାଉଲ୍ ଦେଖିକରି ଆପଣମାନେ ପୁରା ସିରିୟସ୍ ହେଇଯିବେ। ଦେଖି ପକାଉନ୍ ଆପଣମାନେ। ଯଦି ମୋର୍ ଚ୍ୟାନେଲ୍‌କେ ପହେଲା କରି ଆସିଛନ୍, ଗୋଟେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ କରିଦିଅନ୍। ଫେର୍ ଘାଏ ଭେଟ୍ ପଡ଼ମା। ଆମର୍ ଡ୍ରାଇଭରଟା ପୁରା ଚଲାବା ଲାଗି ହରବରି ଯାଉଛନ୍, ତାକର୍ ଷ୍ଟେରିଂ କେ ଦେଖୁଛନ୍। ପୁରା ହରବରି ଯାଉଛନ୍ ଆରୁ ମାଲଟା ଲଦା ହେଲା ନା, ଇହାଦେ ନେମା। ତ ମତେ ବହୁତ ଭୋକ କଲା ନା, ଟିକେ ଜଲଦି ଚାଲଲେ ହେବା। ହଁ, ଲାଇକ୍, କମେଣ୍ଟ, ସେୟାର ଟିକେ କରୁନ୍। ଲାଇକ୍ ଟିକେ ଆଉ ସେୟାର ଟିକେ, କମେଣ୍ଟ ଟିକେ କରୁନ୍। ଯେ ଇ ଅଲଗା ବାର ମୁହଁ ଦେଖିକରି କଲେ ଏଇଟା କରବେ କେଁ, ଇଆଡ଼କେ ମୁହଁ ଦେଖିକରି କଲେ। ଆଜ୍ଞା, ଲାଇକ୍ ଟିକେ ଆଉ ସରକାରୀ ଟିକେ ଆମର କେଦାର ଭାଇକେ ଟିକେ ଆର୍ ଦୟା ଧର୍ମ ଟିକେ କରୁନ୍। ଆମର କେଦାର ଭାଇଟା ଦୁଇଟା ଗାଡ଼ି ଟ୍ରାକ୍ଟର ପଠେଇଥିଲେ ଚଉଲ ଆନବାର ଲାଗି। ଆରୁ ଗୋଟେ ଗାଡ଼ି ପଲାଲନ। ସମିତିରୁ ସରପଞ୍ଚ ହେବାର ଗୋଟେ ସୁଯୋଗ ଦିଅନ୍। ସୁଯୋଗ ଦଉନ୍ ଆଜ୍ଞା। ଆପଣଙ୍କୁ ମୁଁ କୋଟି କୋଟି ଜୁହାର କରୁଛେ। କାଁ ତୁଇ କାଁ? ଗାଡ଼ିଟା ଷ୍ଟାର୍ଟ ହେଇଗଲା, ପହଞ୍ଚି ଯିମା ଆମର୍ ଗାଁ କିଛି ସମୟ ପରେ। ତ ଆପଣ ଦେଖୁଛନ୍, ଆମର ଗୋଟେ ବସିଛନ୍ ସେଇଟା। ଏଇଟା, ଏଇଟା। ଆଜି ଆମର ସରସ୍ୱତୀ ଚୌକରେ ଆମେ ଟ୍ରାକ୍ଟର ବ୍ୟବସ୍ଥା କଲୁ, ଆର୍ ଚଉକେ ସତୀଶର ଗାଁବାସୀକେ ଆର୍ ଗୁଟେ ସହଯୋଗ କରିଛନ୍ ଆମର ସାର୍ ତଲେ, ସାର୍ ତଲେ ହରଜିତ ଆମର ବହୁତ ସହଯୋଗ କରିଛନ୍, ହରଜିତ ବହୁତ ସହଯୋଗ କରିଛନ୍ ଆମର ଇ ଚଉଲ୍ ଦେବାର୍ ଲାଗି। ଆଉ ଠେଲା ତ ଆକେ ନା ରେ। ଲଗା ଦେ, ଲଗା ଦେ, ଆକେ। ଖାଲି କରିଦେ, ଆର୍ ତ ନାଇଁ ତ ଘର କେ ସାଇକେଲ ଆନି କରୁଛ? ହଁ, ଯା, ଆନି କରେ। ଚલો, ଟମାଟୋ, ଚલો। ହଁ। ଧର୍ ଦେମି କେଁ? ଯା, ଧର୍ ଦେ, ଧର୍ ଦେ। ଭଗବାନ, ମୁଇଁ ଇହାଦେ ଦୌଡ଼ି ଦୌଡ଼ି କିଛି ନାଇଁ ଖେଇ ପଲେଇ ଗଲି। ହାରି ଲାଗିଛି। ଭିଡିଓ ଲାଗି ଅଟକି ଦେଇଛେ, ନାଇଁ ତ ଝାଡ଼ି ଯାଇଥିଲି। ତିନ୍ ବ୍ୟାଗ୍ ନେବୁ ନା? ଇ ବାଟ ଲଦ ମୁଗା। କେତେ ନେବ ନି ଗୋଟେ ତୁଇ? ଭଙ୍ଗା ବଗେରେ କାର୍ ସାଇକେଲ ଜି, ମୁଡ୍ ଗାଡ ଭାଙ୍ଗସି। ଚାର୍ ସେ ପାଞ୍ଚ। ପୁରା ନାଇଁ ନା। ଫୋନ କଲେ ପାଞ୍ଚ ପକେଟ ଦେସି ଗୋ। ଅନ୍ତୋଦୟ ନା, ହେନ୍ତି କାଁ ଛୋଟି ମୋଟିଆ କାର୍ଡ କି। ଇଟା କେ ଡରା ନି ଇଟା। ଏଟା ଗୋ। ଏ ଗହୁ, ଗହୁ ଇଟା ଘିନୁ। ଗହୁ ପଇସା ଦେ ରେ। ଆସିଗଲା ମନୋଜର ଗାଡ଼ି, ଲାଗିଛେ ଟ୍ରକରେ। ଚାଲ ଉଧରେ ଲା। ମୁଇଁ ନିଜେ ରଖିଛେ ତୋରା ତିନିଟା। ଇଟା କଥା କମି କେ କିନ୍ଦା କାର୍ପେଟ ଲେଖା ଅଛି କେଁ? ଏ ଦି, ଦିଆ ନା ହୁଏ ନା। ଗୁଟେ ପିଆବୁ ବସି। ଗୁଟେ ତିନେ କାମ ଦେ ରେ ବକୁଆ। ତୁଇ ତ ଉଠେଇ ନାଇଁ ପାରବ। ଏ, ଢୁସି ଏ। No, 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 no. ଘରକେ ନେଇ ଦେ। ଖାଇ କରା, ଇ ସାଇକେଲ ନିକେ ଯା। ଖାଇ କରା। ଇଟା, ଇଟା ଗୁଟେ ଉଠା, ଇଟା, ଇଟା। ଉଠା। No, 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 no. ଆପଣମାନେ ଦେଖିପାରୁଥିବେ, ଇହାଦେ ମାଲଟା ମାନେ ଖାଲି ସାରିଲା, ଯେନ୍ଟାକି ଚାଉଲ ଆନିଥିନୁ, ତ ଦୁଇଟା ଟ୍ରାକ୍ଟର, ଇଟା ଗୋଟେ ଲାଗିଥିଲା, ଆଉ ସେ ଟ୍ରାକ୍ଟର ଲାଗିଥିଲା। ତ ଆମର ଭିଡ଼ିଓରେ ଯଦି ଆପଣମାନକେ ଯଦି ଆମର ଭିଡ଼ିଓଟା ଭଲ୍ ଲାଗଲା ବେଲେ ଗୋଟେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ।